ଇହାଛିନି ପହଞ୍ଚିଛନ୍, ଟିକେ ଅଟକ, ଦେଖୁଛେଁ, କହୁଛେଁ। ମତେ ଲାଗନି କହ ତ। ରହୁ, କେନ୍ତା ହରବର ଯାସି ମା, ଦେଖୁଛେଁ ର, ଟିକେ ହଲବ କେନ୍ତା ଅଛି। ଏରେ ରେ ନି କହେମି ନ। ଥେଇଦେବ ଇଆଡ଼କେ ଦେଖ, ପରଘର ମେ ଯେ ଘାଟି ହଉଛୁ ଯେ, ଭୁଲିଆ ଘରର କଥାବାର୍ତ୍ତା ଛିଡ଼ା କଞ୍ଚା ଟିକେ କହିଦେବ, ଭଲ୍ ଲାଗଲା ମତେ। ପୁରା ପସନ୍ଦ ଲାଗ୍ସି ଦାଦା, ମା, ତୋର କଥାବାର୍ତ୍ତା ଶୁନିକି ମତେ କେନ୍ତା ଗୁଲଗୁଲା ଲାଗ୍ସି, ଘେ ଘେ ହସି ଲାଗ୍ସି। ଯେନ୍ ବର୍ଷ ଆସିଲା ଆମର ଖପର ଠାନୁ କୁଣା ହେଇଛେ, ମନକୁ ସଦା ମଜା କଥା ପଡ଼ିଛେ, ଭୁଲିଆ ଘର କଥା ପଡ଼ିଛେ, ଆମକୁ ହସି ଲାଗୁଛେ। No, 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 no. ହେନ୍ତା ବୋଲଛେ, ମତେ ଲାଗି ଯାଉଛି, ପରଘର ମେହେଜିକେ ସବୁବେଳେ ଦେଖୁଛେ ବୋଲଛେ। ହେ ଗୁଲଠୁ, ଏ ଗୁଲଠୁ ଯା ପଚରାବୁ, ଯା ଖୋଜା କିଏ ଯା, ନନ୍ ଯା ପଚରା, ଖୋଜା ମୁଇଁ ନି ସେନ୍ ଯା। ମୁଇଁ ସେ ଭୁଲିଆ ଘରନ ହଲେ ସେନ୍ କଥା ତମକୁ କହେମି, ତ ମନ କାନ ଦେଇକି ତମେ ଶୁଣୁଥ। मैं बहुत अच्छी तरीके से कपड़े धोता हूँ, इसको बिल्कुल नहीं आता। मैं इसको बिल्कुल सिखा दूंगा। नहीं, नहीं, कपड़े महंगे हैं, जो नहीं जानता वो धोएगा तो कपड़े फट जाएंगे। तो काम तो तुमको ही करना पड़ेगा। No, no, no. ସବୁ ସାରିଦେନି, ଫିର୍ ବି ମୋର୍ ପ୍ଲାନ୍ ମାନେ ଫେଲ୍ ହେଇଗଲା ବୋ। ତାରପରେ କେନ୍ତା କଲୁ ସିନେ? एक बात बताओ, यहाँ के लोगों ने पिछले 2 साल से कपड़े नहीं धोए क्या? और मैं ये जो मजा है, हिंदुस्तान के हर व्यक्ति को। No, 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 no. कितने परिवार रहते हैं? 15-16 परिवार। हाँ, तो इसको घर क्यों बोलते हैं? इसको जिला घोषित क्यों नहीं कर देते हैं? काम कर, नहीं तो तुझे ये लोग कहाँ से आते हैं? ବୁଝିଆ ରଜା, ପୁଅ ଚୁଟା ମନ୍ତ୍ରୀ। କହନବୋ, ଇଟା କହେସନ୍ ମନୁଷର ମଦାଙ୍ଗ, ହେ ଭଗବାନ, ବୋଲସନ୍।